ହ୍ୟାଲୋ, ହାଏ ଫ୍ରେଣ୍ଡସ୍, କେନ୍ତା ଅଛ? ଦେଖ, ଆମର୍ ସୁପ୍ରିୟା ନନୀ ଏଦେ ଆମର୍ ଟ୍ରାଇପଡ୍‌କେ ଭାଙ୍ଗି ଦଉଛେ। ମୁଇଁ ଏଥିରେ ସୁଟିଂ କରସି। ଇଆଡ଼େ ଦେଖ, ମୋଟୁ ଇଆଡ଼େ ଲୁକଲୁକାନି ଖେଲୁଛେ। ନନୀ, ହାଏ କରିଦେ, ହାଏ କରିଦେ, ହାଏ କରିଦେ, ହାଏ, ହାଏ କରିଦେ, ହାଏ। ହାଏ କରିଦେଲେ, ହାଏ, ହାଏ। ଇଆଡ଼େ ଦେଖ, ମୋଟୁକେ ଫେନ୍ ଖେଲୁଛେ। ହାଏ, ହ୍ୟାଲୋ, କେନ୍ତା ଅଛ ବୋଲବୁ ଯା। ହାଏ, ହାଏ, କେନ୍ତା ଅଛ? ଭଲସେ ଅଛ କାଁ ବୋଲ? ଭଲସେ ଅଛେ। ମୁଇଁ ଭଲସେ ଅଛେଁ ବୋଲ। ମୁଇଁ ଭଲସେ ଅଛେଁ। ନନୀ, ତୁଇ କେନ୍ତା ଅଛୁ? ଟାଟା। ଟାଟା, ଟାଟା। ଲାଜ ହେଇଗଲା ଆମର୍ ନନୀ। ଫିଲହାଲ ଆମେ ଇଟା ମସ୍ତି ଟାଇମରେ ଅଛୁଁ, ମସ୍ତି କରୁଛୁଁ ତିନି ଜଣ। ଦେଖ, ତିନି ଜଣ ମସ୍ତି କରୁଛୁଁ। ଆମର୍ ନନୀ, ମୁଇଁ ଶୁଇଛେଁ ଫିଲହାଲ। ଆରେ ଦୁଇଟା, ଆରେ ଦେ, ଦେ, ବାଜିଗଲା, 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 ବାଜିଗଲା। ଫିଲହାଲ ଇ ଦୁଇଟା ମସ୍ତି କରୁଛନ୍ ମୋର୍ ସାଙ୍ଗେ। ଗଡ଼ି, ଗଡ଼ି, ଗଡ଼ି ଦୁଇଟା। ଆହୁରି ଆମେ ଭଲ୍ ଭଲ୍ ବ୍ଲଗ୍ ଦେସୁଁ। ମୋର୍ ତ ହଉଛେ ବ୍ଲଗ୍ ଭିଡ଼ିଓ। ଆର୍ ଭିଡ଼ିଓକେ ଭଲ୍ ଲାଗଲେ ସବସ୍କ୍ରାଇବ୍ କରବ। ଆହୁରି ମଜାଦାର ଭିଡ଼ିଓ ମାନେ ମୁଇଁ ବନାମି। ଆର୍ ଲାଇକ୍ ସବସ୍କ୍ରାଇବ୍ କରବ। ଏଟା ହଉଛେ ଟ୍ରାଇପଡ୍ ମୋର୍, ଆମର୍ ବାବୁ ଦେଖୁଛେ। ଏ ବାବୁ, ବହରା ତ ହେଟାକେ। ଟ୍ରାଇପଡ୍‌କେ ଜରୁର ବହରା। ହଁ, ବହରା। ଏଥିରେ ମୁଇଁ ସୁଟିଂ କରସି। ଆମର୍ ବାବୁ ବହରଉଛେ। ମୋର୍ ନନୀ ଯେ ଇଆଡ଼େ କାନ୍ଦୁଛେ। ଏଟା ଏ ବାଗୋ, ଚାବି ଦଉଛେ ରେ, ଇଏ ମୋର୍ ହାତ୍‌କେ ଚାବି ପକଉଛେ ରାଗେ। ଏଥିରେ ଲଗେଇକରି ସୁଟିଂ କରସୁଁ, ଏଇଟା ଆମର୍ ବାବୁ ଧରିଛେ। ନନୀ, ଟ୍ରାଇପଡ୍ ଜରିକେ କାଁ କରି ଫିକୁଛୁ? ଏ ଫିଲହାଲ ଇଟା ମାନେ ଟାଡ଼ି ବସଲାନ ଭାଙ୍ଗବାର୍ ଲାଗି, ଦୁହେଁ ଭାଙ୍ଗବାରେ ଏକ୍ସପର୍ଟ ଅଛନ୍। ଏବେ ମଝିଟା କାଁ କଲ, ହେଟା ଭାଙ୍ଗିଦେଲ ନ। ଖ ହେନେ ବହରେ କରି। ଆର୍ ଫିଲହାଲ ତାକୁ ପପକର୍ନ ଦେମା। ନନୀ ସୁପ୍ରିୟା ଇଥିର୍ ଲାଗି କାନ୍ଦୁଛେ। ଏ ସୁପ୍ରିୟା ମା, ଇଆଡ଼େ ଦେଖ, ଇଆଡ଼େ। ଏ ଦେ। ଧର ଖ। ହଁ। ଇଆଡ଼େ ଦେଖ। ଇଆଡ଼େ। ଖାଅ। ଏ, ତମେ ଖାଲି ଇଆଡ଼େ ଯିବାର ମନ ଅଛି ତୁମର। ଝିଅ, ଏ ଦେ। ଏ ଝିଅ। ହଁ, ତତେ ଯେତେ ଦେଲେ ନି ହାବଡ଼େ। ଇଟା ଖାଲି ପୁଲଙ୍କା ଉପରକେ ପକେଇ ହେବାର୍ ଲାଗି ଚାହୁଁଛେ। ଫିଲହାଲ ଆମେ ଢକନ୍ ଦେଇଦେମା ଆମେ। ରହ, ଦେ, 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 ଦେ। ତୁ ଦିନେକେ ସରେଇ ଦେବୁ କାଁଚି। ଡବାକେ ସଜେଇ ରଖିଦେମା। ଏଟା ଡବା ରଖା ହେଲା, ଟ୍ରାଇପଡ୍ ଅଛି, ତଲେ ବହି ବର୍ପନ ଅଛି। ଫିଲହାଲ ଏବେ ସୁପ୍ରିୟା ବେଟିର୍ ଲାଗି ବଲ୍ ଆସିଗଲା, ବଲ୍ ଲାଗି ସେ କାନ୍ଦୁଥିଲା। ଏବେ ନେ ରେ ମା, ବଲ୍ ନେ। ହେ, ହେ। ଆମର୍ ଗାଁ ବୁଲେଇ ନେମି ତତେ। ଆମର୍ ଥାର୍ ଗାନା ଗା। ମନୁଆ କହିଛେ ବେଟେ, ତୋତେ ବୁଲେଇ ନେମି ଆମର୍ ଗାଁ। ତୁମା କହିଛେ ବେଟେ। ଆମର୍ ଗାଁ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ଏ ସୁପ୍ରିୟା ଝିଅ ଫେର୍ ଗାନା ଗାଲାନ। ବଲ୍ ଖେଲୁଛେ। ମୋର୍ ମା କହିଛେ ମତେ। ତ ଝିଲି ଝିଲି ପବନ, ହେ ଝରନାର ପାନି, କଅଁଲିଆ ଧୁକା। ଦେଖ, ନିଜେ ରସି ଘିଚି ଘିଚି ଏଟା ବାନ୍ଧବାର୍ ଲାଗି ନଉଛେ ରସିକେ। ଇତାର ବୁଦ୍ଧି ଦେଖ ହୋ। ଛୋଟିଆ ଛୁଆ ରସି ଟାନି ଯାଉଛେ, ମଶାରୀଟା ଗୁଟେ ହେଇଥି ଯାଇଛେ ଯେ। ବହୁତ ଚାଲାକ। ସୁପ୍ରିୟା ନନୀ, ଇଆଡ଼େ ଦେଖ। ଏ ଝିଅ, ଇଆଡ଼େ ଦେଖ। ଟାଟା, ଟାଟା, ଟାଟା କର, ଟାଟା, ଟାଟା, ଟାଟା। Thank you, thank you. ସମସ୍ତେ ଭଲସେ ଥ ବଲ। Thank you, thank you. ଏଟା ଦେଖ, ସୁପ୍ରିୟାର ମା ମିଠା ଆନିଦେଲେନ। ସୁପ୍ରିୟାର ମା ରସଗୁଲ୍ଲା ଆନି ଦଉଛନ୍ ସୁପ୍ରିୟାକେ। ଆମକେ ଫାଲେ ଫାଲେ, କଦେଲ ଫାଲେ ଫାଲେ ଆମକେ। ଆମକୁ କଦେଲ ଫାଲେ ଫାଲେ। ଆମକୁ କଦେଲ। ବିକି ଦଉଛେ ତୋର ମେଟେ। ଏ ବା ମିଠା ଏକଲା ତାରି ଦେଲା ରେ ସେ। ମିଠା ବି ତିନ୍ ଫାଲ କରିଦେମି ଦିଅ। ହଁ। ତୁମର କୁନୁ। ପକେଇଦେଲେ, ତମରଟା ବି ନେଇଗଲା। ସୁପ୍ରିୟାର ମା ଏଟା କଦଲୀ କୁଦଲା ସବୁ ମିଠା ମୁଠି ଧରିକିରି ଆଇଲେ ତ ଆମେ ଖାଉଛୁଁ। ଛୁଆ ଦେଖ, ମୋର୍ ଉପରେ ପୁଛୁଛେ, ଖାଉଛେ ଆରୁ। ଓସ୍କଟ। ଫିଲହାଲ ଆଜି ଏତ୍କି, କାଲକେ ଫେର୍ ନେକ୍ସଟ ଭିଡ଼ିଓରେ ବତାମା। ଫିଲହାଲ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ ଭାଇମାନେ। ଆର୍ ଲାଇକ୍ କରବାର୍ ଲାଗି। ରଖୁଛେଁ।